ଶୀତ୍ ମାସ୍ ଚାଲିଛେ ଆଉ ମଟର୍ ଚନା ବଢ଼ିଆ ମିଲୁଛେ। ମଟର୍ ଚନା ଦେଖିକରି ମତେ ମଟର୍ ପନିର୍ ବନାବାର୍‌କେ ମନ୍ ଲାଗଲା। Hello everyone, welcome to Pari Yummy Recipe. ଆଏଜ୍ ମୁଇଁ ମଟର୍ ପନିର୍ ବନେଇଛେଁ, ଆରୁ ଇଟା କେନ୍ତା କରି ବନେଇଛେଁ ଯେ ଚାଲୁନ୍ ଭିଡିଓଟା ଦେଖମା। ଇଥିର୍ ଲାଗି ପହେଲା ମଟର୍ ଚନା ଦରକାର୍। ମୁଇଁ ମଟର୍ ଚନାକେ ଟିକେ ବଏଲ୍ କରି ଦଉଛେଁ। ତାପରେ ମୁଇଁ ପନିର୍‌କେ ଛୋଟ୍ ଛୋଟ୍ କରି କାଟି ନଉଛେଁ। ପନିର୍‌କେ ଆମେ ଟିକେ ଫ୍ରାଏ କର୍ମା। ଫ୍ରାଏ ନାଇଁ କଲେ, ଇଟା ଡାଇରେକ୍ଟ ପକେଇଦେଲେ ଇଟା ଟିକେ ଖଣ୍ ଖଣ୍ ହେଇଯାଏସି। ହେଥିର୍ ଲାଗି ଆମେ ଟିକେ ଫ୍ରାଏ କର୍ମା। ବେଶୀ ଫ୍ରାଏ କଲେ ଟାଣ୍ ହେଇଯିବା। ଟିକେ ବାହାରେ ଟିକେ ଆସ୍ତରଣ ହେଲା ବାଗିର୍ କର୍ମା ଫ୍ରାଏ। ତାପରେ ଇଟା ଫ୍ରାଏ କରି ସାରଲା ପରେ ଗରମ ପାନି ରଖିଦେମା। ପନିର୍‌କେ ଦେଖୁନ୍, ମୁଇଁ ବେଶୀ ଫ୍ରାଏ ନାଇଁ କରି, ପୁରା ବ୍ରାଉନ୍ କଲର୍ ନାଇଁ କରି, ନାହେଲେ ଇଟା ଟାଣ୍ ହେଇଯିବା। ମୁଇଁ ଟିକେ ଲାଇଟ୍ ବ୍ରାଉନ୍ କରିଛେଁ, ଆଉ ଇଟା ଗରମ ପାନି ଦେଇ ନଉଛେଁ, ତାର୍ ସାଙ୍ଗେ ମୁଇଁ ଶୁଖା ମିର୍ଚା ଦେଇ ନଉଛେଁ ବୁତରାବା ଲାଗି। ତାପରେ ଆମେ ପିଆଜ ନେମା, ପିଆଜକେ କାଟି ନେଇଛେଁ। ତାପରେ ଗୁଟେ କଢ଼େଇ ବସାମା। କଢ଼େଇ ଗରମ ହେଲା ପରେ ବନେଟ୍ କରି ଟିକେ ତେଲ୍ ଦେଇଛେଁ। ତେଲ୍ ଗରମ ହେଇଗଲେ ଆମେ ପିଆଜକେ ଇନ ଭାଜ୍ମା ପୁରା ବ୍ରାଉନ୍ କଲର୍ ହେବାର୍ ତକ୍। ପିଆଜ ଇଆଡ଼େ ଭାଜି ହଉଥାଉ, ଇଆଡ଼େ ଆମେ ଟମାଟର କାଟୁଥିମା, ଆଉ ଏଥିରେ ବି ଗୁଟେ ପେଷ୍ଟ କର୍ମା। ଇଆଡ଼େ ଦେଖୁନ୍, ପିଆଜଟା କଲର୍ ଚେଞ୍ଜ ହେଇଗଲାନ, ଇଟାକେ ଆମେ କାଢ଼ିଦେମା, ଇଟାକେ ବି ଆମେ ଗ୍ରାଇଣ୍ଡିଙ୍ଗ କର୍ମା। ପିଆଜଟା ଥଣ୍ଡା ହଉଥାଉ, ଇଆଡ଼େ ଆମେ ଟମାଟର, ଅଦା, ଲେସୁନ୍ ଆଉ ଯେନ୍ ଶୁଖା ମିର୍ଚାକେ ବତୁରେଇଥିଲା, ସେଟା ପକେଇକରି ଗୁଟେ ପେଷ୍ଟ କର୍ମା। ତାପରେ ଇ ମସଲାକେ ଗୁଟେ ଜାଗାନ ବାହାର କରି ଦେଇକରି ଆମେ ଆଉ ଗୁଟେ ମସଲା ବନାମା, ଯେନ୍ଟାକି ଆମେ ପିଆଜକେ ଆମେ ଫ୍ରାଏ କରିଥିଲା, ସେତାର୍ ସାଙ୍ଗେ ମୁଇଁ 2 ଚାମଚ ଦହି ଦେଇ ଦଉଛେଁ ଆଉ ଏଟାକେ ଅଲଗା ଗ୍ରାଇଣ୍ଡ କର୍ମା। ଦୁଇ ପ୍ରକାର ମସଲା ରେଡି ହେଇଗଲା। ଏଛେନ୍ ଆମେ କଢ଼େଇ ବସାମା, କଢ଼େଇ ତିନ୍ ତେଲ୍ ଦେମା। ତାପରେ ମୁଇଁ ପାନମୁହୁରି ଦଉଛେଁ। ପାନମୁହୁରି ଫୁଟିଗଲା ପରେ ଆମେ ଟମାଟର ପେଷ୍ଟକେ ଦେମା, ଆଉ ଏଟାକେ ଭଲସେ ଭାଜ୍ମା। ଭାଜ୍ମା ମାନେ ଏଟାକେ କଷମା ଆମେ। 2 ମିନିଟ୍ ଇ ମସଲାକେ କଷି ସାରଲା ପରେ ଆମେ ଏଛେନ୍ ଗୁଣ୍ଡ ମସଲା ମାନେ ପକାମା। ଗୁଣ୍ଡ ମସଲା ଥିନ୍ ମୁଇଁ ପକେଇଛେଁ ହଲ୍ଦି, ଜିରା, ଧନିଆ, କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ ଆଉ ସୋଜ୍ ମିର୍ଚା ଗୁଣ୍ଡ, ଯେନ୍ ରାଗ୍ ଲାଗ୍ସି ଯେ, ସେଟାକେ ପକେଇଛେଁ ଅଧା ଅଧା ଚାମଚ, ଆଉ ଏଟାକେ ଭଲସେ ଘାଣ୍ଟି ଦେମା। ଇ ଜାଗାନ ମୁଇଁ ନୁନ୍ ପକାବାର୍ ଥିଲା, ବାକି ଭୁଲି ଯାଇଛେଁ, ମୁଇଁ ପଛେ ପକେଇଥିଲି। ସବୁ ଗୁଣ୍ଡ ମସଲା ପକାଲା ପରେ ଆମେ ଘାଣ୍ଟି ନେମା ଆଉ ଏଟାକେ ଢାପି କରି ଟିକେ ସମୟ ଲାଗି କଷମା। ଟିକେ ସମୟ ହେଲା, ମୁଇଁ ଚେକ୍ କରୁଛେଁ, ଦେଖୁନ୍, ତେଲଟା ପୁରା ବାହାରି ଯାଉଛେ। ଏଛେନ୍ ଆମେ ଯେନ୍ ପିଆଜର ପେଷ୍ଟ ବନେଇଥିଲା, ସେଟାକେ ପକାମା, ଭଲସେ ଘାଣ୍ଟି ନେମା। ପିଆଜ ଆଉ ଦହି ପକେଇଛୁଁ, ଏଟାକେ 2 ମିନିଟ୍ ଲାଗି ଆମେ କଷମା ଫେର୍ ଢାପି ଦେଇକରି। ମୁଇଁ ଗ୍ୟାସର ଫ୍ଲେମ୍‌କେ ସିମ୍‌ରେ ରଖିଛେଁ, ମଝି ମଝିରେ ଘାଣ୍ଟୁଛେଁ। ତାପରେ ମୁଇଁ ଏଛେନ୍ ନୁନ୍ ପକେଇଛେଁ। ଇ ମସଲା କଷବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ, ଜଲ୍ଦି ହେଇଯାଏସି। କିଛି ସମୟ ପରେ ମୁଇଁ ଚେକ୍ କରୁଛେଁ, ଦେଖୁନ୍, ତେଲଟା ପୁରା ବାହାରି ଗଲାନ, ମସଲା ରେଡି ହେଇଗଲାନ। ଏଛେନ୍ ରାଇଟ୍ ଟାଇମ୍, ଆମେ ମଟର୍ ଆଉ ପନିର୍‌କେ ଏକା ସାଙ୍ଗେ ପକେଇଦେମା। ମଟର୍ ଚନାକେ ଆମେ ଯଦି କଞ୍ଚା ପକେଇଥିତା, ବେଲେ ନିକେ ଏଟା ସିଝବାର୍ ଲାଗି ବହୁତ ଟାଇମ୍ ଲାଗିଥିତା ଆଉ କଞ୍ଚା କଞ୍ଚା ଲାଗିଥିତା। ମୁଇଁ ହେଥିର୍ ଲାଗି ସିଝେଇ କରି ଏକା ଏଟାକେ ପକେଇଛେଁ। ଏଟା ବେଶୀ ଟାଇମ୍ ନାଇଁ ଲାଗେ, ଘାଣ୍ଟି ନେମା, ଟିକେ ସମୟ ଲାଗି କଷମା, ଯେନ୍ତା କି ମଟର୍ ଆଉ ପନିର୍ ସାଙ୍ଗେ ମସଲାଟା ଭେଦି ଯିବା। ତାପରେ ଆମେ ଗରମ ପାଏନ୍ ଦେମା, ଯେତ୍କି ଝୋଲ୍ ଦରକାର ସେତ୍କି ପାଏନ୍ ଦେବେ। ତାପରେ ଝୋଲ୍‌ଟା ଫୁଟିଗଲା ପରେ ଲାଷ୍ଟକେ ଆମେ କସୁରୀ ମେଥିକେ ଗୁଣ୍ଡ କରି କରି ପକେଇଦେମା। ଆମର୍ ମଟର୍ ପନିର୍‌ଟା ରେଡି ହେଇଗଲା। ଏଛେନ୍ ଗ୍ୟାସର ଫ୍ଲେମ୍‌କେ ଅଫ୍ କରିଦେମା। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଭିଡିଓକେ ଲାଷ୍ଟ ତକ୍ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ।